ଆମର ଦର୍ଶକ ଆଜ୍ଞା ମାନକେ ମୁଇଁ ଅନୁରୋଧ କରୁଛେଁ, ଯେତେ ପାରବେ ପ୍ରଶ୍ନ ପଚରାଇ ପାରବେ। ବେଶ, ବେଶ। ଯେତେ ପାରବେ, ମୁଇଁ ଚୁନୌତି ଦଉଛେଁ, ଯେତେ ପାରବେ ପ୍ରଶ୍ନ ପଚରାଇ ପାରବେ, ହେଲେ ଧୀରେ ସୁସ୍ଥେ ଆସିକି ପଚରୁନ୍, ମଝିରେ ଡିଷ୍ଟର୍ବ ନାଇଁ କରବେ। ମୁଇଁ ପ୍ରଶ୍ନ କହବାର୍ ଲାଗି ରେଡି ଅଛେଁ। ଠିକ ଅଛି। ତ ଆଜ୍ଞା ଗୁଟେ ଗଲା ପ୍ରଶ୍ନ କରିଥିଲେ, ତ ସେହି ପ୍ରଶ୍ନ ଆଗେ କହେମା ଆମର ବବାରଟା। ବେଶ, ବେଶ। ହେତି ଲାଗି ମାମୁଁ ଗୋ, ହଁ। ହି ରାଧା ଗୋ କାର କନିଆ, ହି ରାଧା ଗୋ କାର କନିଆ, କହେବ ତୁମେ ମତେ ବୁଝାଇ, ରାଧା ଗୋ କାର କନିଆ। ଆଜ୍ଞା। ରାଧା ଗୋ କାର କନିଆ। ମୁଇଁ କାଣା ବଲସି, ମତେ ଯେତେ ପ୍ରଶ୍ନ ପଚରାଲେ ମତେ ହେତେ ଖୁସି ଲାଗ୍ସି। ଯେହେତୁ ମୁଇଁ ସମ୍ବଲପୁରୀ ବି ଗାଇସି ଆର୍ ପ୍ରଶ୍ନ ଉତ୍ତର ବି କରସି, ତ ମୁଇଁ ଜାନିଛେଁ ଯାହା ଯାହା କହେମି। ଆରୁ ମୋର୍ ଗୁରୁ ଠାରୁ ମୁଇଁ କମ୍ ନାଇଁସି। ହେତି ଲାଗି। ଯେହେତୁ ମୋର୍ ଗୁରୁ ଅବଧୂତ, ତ ସେହି ମୋର୍ ଗୁରୁର ବି କଳା ଅଛେ। ବେଶ, ବେଶ। ସେଥି ଲାଗି ମୋର୍ ଗୁରୁର କଳାକେ ମୁଇଁ ବଚେଇ ରଖବାର୍ ଲାଗି ବାହାରିଛେଁ। ହେତି ଲାଗି ମାମୁଁ। ତ ବାବୁ, ହି ରାଧା ଯାହା ପଚରାବେ ମୁଇଁ, ଯେହେତୁ ରାମ ଗୁରୁ ଆଜ୍ଞାଙ୍କର ତାଙ୍କର ଗୁରୁ ହେଲା ଅବଧୂତ ଗୁରୁ, ସେଇ ଗୁରୁ ହେଲା ମୋର୍ ଗୁରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜି ମୁଇଁ ଯେତେ ପଚରାବେ ମୋର୍ ଆଜ୍ଞା ମାନେ, ମୋର୍ ଗୁରୁଜନ ମାନେ, ମୁଇଁ କହେବାକେ ରେଡି। ବେଶ, ବେଶ। ତ ବାବୁରେ, ହଁ। ସୟନୀ, ଉଏ, ଉଏ। ଆମର ବବା କାଣା ପଚରିଛନ୍ ଜାଣିଛ? ଗୋ ବାବୁ। ଆଗୋ ଶୁଣ ଶୁଣ ଦୂତୀ ସହି, ଯାହା ପଚାରିଲେ ମତେ। ଆରେ ଗୋଟି ଗୋଟି କରି ସହି, ମୁଇଁ କହୁଛି ତୁରିତେ। ଏ ବାବୁ ରହିଯା। ଆହା। ଆମର ବବା ମାନେ, ଆମର କକା ମାନେ, ଆମର ବାପା ସମାନ ତୁଲ୍ୟ ଲୋକମାନେ ଭାବୁଥିବେ ଯେ ଅଧୈର୍ଯ୍ୟ ହେଇଯାଇଥିଲେ ନ ଯେ ନାଇଁ କହନ୍ ବୋଲି। ନାଇଁ ଜାନି ବୋଲୁଛନ୍। ବାବୁରେ, ଯଦି କଷ୍ଟ ନାଇଁ ଜାନେ, ହଁ। ଡାଇରେକ୍ଟ କହିଦେବା ଯେ ଆଜ୍ଞା ନାଇଁ ଜାନେ। ନାଇଁ ଜାନି ବୋଲୁଛନ୍। ଆର୍ ଯଦି ରଖିଛେ କେନ୍ କଥାକେ ଲୁକେଇ କରି ବୋଲେ, ବାଧ୍ୟ କେଚାଡ଼ ହେସି। ଯଦି ସମୟ ମିଲଲେ କହେସି। ହଏ ଗୋ, ଜାନିଛ। ତ ବାବୁ ହୋ, ଆରେ ଶୁଣ ଶୁଣ ଆଜ୍ଞା ମାନେ, ଯାହା ପଚାରିଲ ମତେ, ଆରେ ବୁଝାଇ କହୁଛି ଆଜ୍ଞା, ଏହି ସଭାର ମଧ୍ୟରେ। ମୁଇଁ ଟେନସନ ନାଇଁ ହେବାର, ମୁଇଁ ହେନ୍ତା କହେସି ଭାଇ, ଇଟାକେ ଟେନସନ ନାଇଁ ବଲବ କେଭେ। ଆରେ ମୁଇଁ ଟେନସନ ନାଇଁ ହୁଏ ଭାଇ, ମୁଇଁ ଟେନସନ ନାଇଁ, ଯାହା ପଚରାବି କହି ପାରମି, ହେଲେ ଧୀର ମନ ଶାନ୍ତରେ ପଚର, ସେଟା ବି କହି ପାରମି। ତ ବାବୁ ହୋ, କାଣା ପଚରେଛନ୍ ଜାନିଛ? କେନ୍ଟା? ଆରେ କୃଷ୍ଣଙ୍କର ଏକ ଝିଅ ରୁକ୍ମିଣୀ ଜନ୍ମ କରିଲେ। ଶ୍ରୀ ପ୍ରଭାବ ଲୀନ ତାର ଆଜ୍ଞା ନାମଟି ଯେ ଦେଲେ। ଆରେ ପାଣ୍ଡବର ବଂଶରୁ ଯେ ବଲି ରାଜା ଜନ୍ମ ଥିଲେ। ସେ ବଲି ସାଙ୍ଗରେ ଆଜ୍ଞା ରାଜ ବିବାହ ହେଲେ। ଏହି କଥା ବୁଝାଇ ଯେ ମୁହିଁ କହିଦେଲି ଆଜ୍ଞା। ତ ଠିକ୍ ଅଛେ ବାବୁରେ, ଶ୍ରୀପ୍ରଭା ବୋଲିକରି ସେଇ ଝିଅ ଥିଲା, ତାର ନାଁ ହେଲା ଶ୍ରୀପ୍ରଭା। ଆଚ୍ଛା, ଆଚ୍ଛା। ତ ପାଣ୍ଡବଙ୍କର ଅଂଶରୁ ଯେତେ ବଳି ରାଜା ଜନ୍ମ ଥିଲେ, ସେଇ ବଳିଙ୍କ ହସ୍ତରେ ବିବାହ କରି ଦେଇଥିଲେ। ତ ଆଉ ଗୁଟେ ପ୍ରଶ୍ନ କାଣା ବୋଲଛନ୍? କେନ୍ଟା? ତ ଆମର ଆଜ୍ଞା ମାନେ ଗୁଟେ ପ୍ରଶ୍ନ କରିଛନ୍ କାଁ ବୋଲିକରି? କାଁ ବୋଲଛନ୍? ରାଧା ତୁମର କନିଆ ନା ଚନ୍ଦ୍ରସେନାଙ୍କର କନିଆ? ବେଶ, ବେଶ। ତ ଏଇ କଥା ପଚରାଇଥିଲେ। ହଁ, ହଁ। ତ ବାବୁରେ, ଇଟା କାଣା ହେଇଛେ ଜାନିଛ? କେନ୍ତା ହେଲା? ଆରେ ଶ୍ରୀ ସତ ସୁବାହୁ ଦ୍ୱାପରରେ। ଆଚ୍ଛା। ରାଇ ଦାମ ରୂପେ ଥିଲେ। ଚୋର ପୀରତି କରିବେ ବୋଲି ମର୍ତ୍ତ୍ୟକୁ ଅଇଲେ। ତ ସଜନୀ, କୁହ, କୁହ। ଯେତେବେଳେ ଚୋରା ପୀରତି କେନ୍ତା ହେସି ବୋଲି କହିଥିଲେ, ସତ୍ କଥା। ସେ ରାଇ ସେ ସମୟରେ ଦାମୋଦର କାଣା କହିଥିଲେ? ଏଇ ଯୁଗରେ ନାଇଁ ହେଇପାରେ। କେନ୍ ଯୁଗରେ ସେ? ଦ୍ୱାପର ଯୁଗରେ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେଇ ଦ୍ୱାପର ଯୁଗରେ ତୁମେ ଥିବ ରାଧା ରୂପରେ, ମୁଇଁ ଥିବି କୃଷ୍ଣ ରୂପରେ। ଆଚ୍ଛା, ଆଚ୍ଛା। ହେଲେ ତୁମେ ମୋର ମାମୁଁ ଚନ୍ଦ୍ରସେନା ଘରେ ରହିଥିବ। ହେଲେ ମୁଇଁ ଥିବି କେନେ ଜାଣିଛ? କେନେ ଗୋ ବେବି? ତ ମୁଇଁ ଥିବି ଯଶୋଦାଙ୍କର ଘରେ। ସତ୍ କଥା। ତ ସେଇ ସମୟରେ କାଣା ହେଇଛେ ରେ ବାବୁ? କାଣା ହେଲା? ସଖା ହୋ, ସେଇ ସମୟରେ କଥା କାଣା ହେଇଛେ ଜାଣିଛ? କେନ୍ତା ହେଲା? ତ ରାଇ ଦାମୋଦର ଯେତେବେଳେ ଚୋରା ପୀରତି ପାଇଁ ଯେତେବେଳେ ଏଇ ମର୍ତ୍ତ୍ୟ ମଣ୍ଡଳକେ ଆସିଛନ୍, ତ ସଖା, ତ କାଣା ହେଇଛେ ଜାଣିଛ ସଜନୀ? କାଣା ଗୋ ବେ? ତ ସେଇ ସମୟରେ କାଣା ହେଇଛେ? କାଣା ଗୋ? ତ ଯେତେବେଳେ ମୁଇଁ ଚନ୍ଦ୍ରସେନା ମାମୁଁ ଘରରେ ଯେତେବେଳେ ରାଧା ରହିଛନ୍, ସତ୍ କଥା। ତ ମୁଇଁ ରହିଥିଲି ଯଶୋଦା ଘରରେ। ହଏ, ହଏ। ତ କାଣା ହେଇଛେ ସେ ସମୟରେ? କାଣା ଗୋ ବାବୁ? ତ ବାବୁ ହୋ, ଆରେ ଏଠୁ ଅନ୍ତେ ଯାହା ହେଲା, ତୁମେ ଶୁଣ ଗୋ ଛଏଲା। ଆରେ ବୁଝେଇ କହୁଛି ମୁହିଁ, ଶୁଣ ମୋର ଛଏଲା। ଆଗୋ ତ୍ରେତୟା ଯୁଗରେ ବର ଦେଇଥିଲେ ଅଙ୍ଗଦକୁ ଯେ ଡାକି। ଆଗୋ ହନୁମାନଙ୍କର କଥା ଜାଣିଥିଲେ, ଆଗୋ ହନୁମାନଙ୍କର କଥା ଜାଣିଥିଲେ, ଯାହା ମନେ ଭାବିଥିଲେ ହନୁମନ୍ତ ଶ୍ରୀରାମ ତାହା ଜାଣିଲେ। ଏକାଲେ ନୁହେଁ ସେ ବ୍ରତ ବୋଇଲେ ହୋ, ଦ୍ୱାପର ହେବେ ବୋଇଲେ। ତ ଯେତେବେଲେ ଅଙ୍ଗଦକେ ଯେତେବେଲେ ଡାକିକରି ବର ଦେଇଥିଲେ, ତୁଇ ଅଙ୍ଗଦ କାଣା ମାଗୁଛୁ? ତୋର ମା ବାପ, ତୋର ବାପାକେ ମୁଇଁ ମାରି ଦେଇଛେଁ। ସତ୍ କଥା। ତାହାକେ ମନେ ନାଇଁ ଭାବ। ତୁଇ କାଣା ଭାବୁଛୁ? ହଁ। ପ୍ରଭୁ, ମୋର ପିତୃ ଋଣ କେତେବେଲେ ସୁଝମି ମୁଇଁ? ଠିକ୍ ଅଛେ। ତ ପିତୃ ଋଣ ଏଇ ବେଲକେ ନାଇଁ ସୁଝି ପାରୁନ। କେନ୍ ଟାଇମରେ ସେ? ମୁଇଁ ଦ୍ୱାପର ଯୁଗରେ କୃଷ୍ଣ ଅବତାର ଧାରଣ କରମି। ହଁ ଗୋ ବା। ସେଇ ସମୟରେ ତମେ ଏଇ ପିତୃ ଋଣ ସୁଝି ପାରବ। ହେଲେ ହନୁମାନ କାଁ ବୋଲି ଭାବିଥିଲେ ଜାଣିଛ? କାଁ ବୋଲି ଗୋ ବାବୁ? ହନୁମାନ କାଁ ବୋଲି ଭାବିଥିଲେ? କାଁ ବୋଲି? ହେ ରାମ ସେବା କରି ମୋର ଦିନ ଯେ ଗଲା, ଆହା ଦିନ ବିତି ଗଲା। ମାତା ସେବା କେବେ କରିବି ବୋଲି ମନେ ବିଚାରିଲା। ହେ ଗୋ ବାବୁ। ମାତା ସେବା କେବେ କରିବି ବୋଲି କହିଲା, ତାହା ମନରେ ଭାବିଲା। ପ୍ରଭୁ ସେବା କରି ମୋର ଦିନ ଚାଲିଗଲା। ତେଣୁକରି କାଣା କରିଛନ୍? କାଣା ଗୋ ବାବୁ? ପ୍ରଭୁ ରାମଚନ୍ଦ୍ରଙ୍କ ସେବା। ଆଚ୍ଛା, ଆଚ୍ଛା। ସାକ୍ଷାତେ କେ? ସାକ୍ଷାତେ ପ୍ରଭୁ ଶିବଶଙ୍କର। ବେଶ, ବେଶ। ସେ ପ୍ରଭୁ ଶିବଶଙ୍କର ଆସିକରି ହନୁମାନ ରୂପରେ ଜନ୍ମ ହେଇଥିଲେ। ଆଚ୍ଛା, ଆଚ୍ଛା। ତ ସେମାନେ କାଣା କରିଥିଲେ? ରାମଙ୍କ ସେବା କରିଥିଲେ, ବିଷ୍ଣୁଙ୍କର ସେବା କରିଥିଲେ। ଆଚ୍ଛା, ଆଚ୍ଛା। ତ ମୁଇଁ ବିଷ୍ଣୁଙ୍କ ସେବା କରି କରି ହଁ ଗୋ ବା। ମୋର ଦିନ ତ ପଲେଇଗଲା। ହଏ, ହଏ। ହେଲେ ମୁଇଁ ମୋର ମାତାଙ୍କ ସେବା କରବାର ଲାଗି ଚାହୁଁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେଇ ସମୟରେ କାଣା ବୋଲିଥିଲେ? କାଁ ବୋଲିଥିଲେ ଗୋ ବାବୁ? ଏ ଯୁଗରେ ଆହୁ କେବେ କରି ନ ପାରିବ, ଆହା କରି ନ ପାରିବ। ଦ୍ୱାପରରେ ଚନ୍ଦ୍ରସେନା ରୂପେ ଜନ୍ମ ହେବ, ରୂପେ ଜନ୍ମ ହେବ ବାବୁ, ରୂପେ ଜନ୍ମ ହେବ। ରାଧା ସେବା କରି ଦିନ ତୋର ବିତିଯିବ। ସୟନୀ, ବାବୁ। ଏହି ମୋର ଗୁରୁଜନ, ଏହି ମୋର ଗୁରୁଜନ, ଏହି ମୋର ଆଜ୍ଞା ମାନେ ଭାବୁଥିବେ। କାଁ ବୋଲି ଗୋ ବାବୁ? କାଁ ବୋଲି ଭାବୁଥିବେ ଯେ ଚନ୍ଦ୍ରସେନାଙ୍କର ପତ୍ନୀ ହେଲା ରାଧା। ରାଧା। ହେଲେ ନାଇଁ ସୟନୀ, କାଣା ହେଇଛେ ଜାଣିଛ? ତମର ଘରେ ଗୁଟେ ପୁରୁଷ ରହିଯାଉଛେ, ଗୁଟେ ସ୍ତ୍ରୀ ଘରେ ଗୁଟେ ପୁରୁଷ ରହିଯାଉଛେ, ଲୋକ କାଣା ଭାବବେ? ହେଟା ଦୁହି ଲୋକ। ତାର ମନୁଷ ଦୁହି ଲୋକ ବୋଲବେ। ମାଝି ମନୁଷ ବୋଲବେ। ହେଲେ ହେନ୍ତା ନାଇଁ ଥାଇ ସୟନୀ। କେନ୍ତା ସେ ଗୋ ବାବୁ? ଆଗୋ ଚନ୍ଦ୍ରସେନା, ଚନ୍ଦ୍ରସେନା ଯେ ସଖୀ ଜାଣ ସେନାପତିର ଅଟଇ। ଆଗୋ ରାଧାର ଯେ ସେ ସେନାପତି ରହି। ହଏ, ହଏ। ଆଗୋ ରାଧାର ଯେ ସେହି ସେନାପତି ରହି। ଗାଈ ଗୁଠ ସେ ସମ୍ଭାଳଇ ରଘୁତି, ଗାଈ ଗୁଠକୁ ସମ୍ଭାଳେ। କହୁଛି ଏ ସଭା ମଧ୍ୟରେ ରଘୁତି, କହୁଛି ସଭା ମଧ୍ୟରେ। ସୟନୀ, ସେଇ ମାଇଙ୍କର ଆମର କାହାରି ଚୁର ପିରତି ହେଇଥିଲା ଜାଣିଛ? କେନ୍ତା କରି ଗୋ ବାବୁ? ଏଁ? କହ, କହ। ଗୁଟେ ପରର ମାଇ ସାଙ୍ଗେ ଗୁଟେ ଚୁର ପିରତି ହେବାର ସମ୍ଭବ ଅଛେ? ନାଇଁ, ନାଇଁ। ନାଇଁ ହେଇପାରେ ସୟନୀ। ନାଇଁ ଗୋ ବା। ସେଇ ହେଲା ମୋର ଏକ ସ୍ତ୍ରୀ। ଆହା। ହେଲେ ଚନ୍ଦ୍ରସେନା ସେ ମୋର ସେନାପତି ଥିଲେ ରାଧାଙ୍କର। ଓହୋ। କାଣା କରୁଥିଲେ? କାଣା ଗୋ ବାବୁ? ସକାଲୁ ଉଠିକରି ଗାଈ ଗୋଠକେ ଯାଇକରି, ହଁ, ହଁ। ତ ଗଗସ୍ତକେ ଯାଇକରି ଗାଈ ଗୁରସ ଧରିକରି ଆଉଥିଲେ। ସେଇ କ୍ଷୀର ଗୁରସରେ ରାଧା ଗାଧୁଥିଲେ। ଓହୋ। ତ ସେଥିର୍ଲାଗି କ୍ଷୀର ସମୁଦ୍ରରେ ରାଧା ଗାଧୁଥିଲେ ବୋଲସନ୍। ବସ୍। ତ ସେଥିର୍ଲାଗି ସେଇ ସେନାପତି କାମ କରୁଥିଲେ, ଖାଲି ରାଧାର ସେବା କରୁଥିଲେ। ରାଧାର ଘଏତା ହିସାବେ ନାଇଁ ଥାଇ କି? ଓହୋ, ରାଧାର ମନୁଷ ସ୍ୱାମୀ ସ୍ତ୍ରୀ ହିସାବରେ ନାଇଁ ଥାଇ। ନାଇଁ ଥାଇ। ହେଲେ ସେମାନେ ଗୁଟେ ସେବକାରୀ, ସେମାନେ ସେବକାରୀ ମାନେ ଭକ୍ତ। ମାନେ ସେବା କରୁଥିଲେ ବୋଲ। ହଁ, ସେ। ହଏ, ହଏ। ବହୁତ ଲୋକ ମୋର ଗୁରୁଜନ ମାନେ ବି କହେସନ୍, ହଏ। ତାହା ମୁଇଁ ପ୍ରମାଣ ଦେମି। ହଏ ଗୋ ବାବୁ। ଚନ୍ଦ୍ରସେନା କେଭେ ରାଧାର ପତି ନାଇଁସେ। ସତ୍ କଥା। କାହିଁ କାଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ସତ୍ କଥା। କାହିଁ ଠିନ୍ ଠିନ୍ ଆର୍ କାହିଁ ଠିନ୍ ଠିନ୍। ଠିନ୍ ଠିନ୍। ହେଁ? ହଏ ଗୋ ବାବୁ। ତ ବାବୁରେ, ସ୍ୱୟଂ ନାରାୟଣଙ୍କର ପତ୍ନୀକେ ହଏ, ହଏ। ଚନ୍ଦ୍ରସେନା ବିବାହ ହେଇପାରେ? ହେଇପାରନ୍ କା? ଏଇଟା ସମ୍ଭବ ଅଛେ? ନାଇଁ। ନାଇଁ ହେଇପାରେ। ତାର ସେନାପତି ଥିଲେ। ଓହୋ। ଯେନ୍ତା କି ଯେତେବେଲେ ରାମଚନ୍ଦ୍ରଙ୍କ ସେନାପତି କିଏ ଥିଲେ? କିଏ ଗୋ ବାବୁ? ତ ରାମଚନ୍ଦ୍ରଙ୍କ ସେନାପତି ଥିଲେ ହନୁମାନ। ତାଙ୍କର ସେବା କରୁଥିଲେ। ସେବା କରୁଥିଲେ। ତାଙ୍କର ଦୁଃଖରେ ସୁଖରେ ସବୁବେଳେ ସେମାନେ ସାହାଯ୍ୟ ହଉଥିଲେ। ସତ୍ କଥା। ସେଇ ସମୟ, ଆଚ୍ଛା। ସେଇ ଓଲିଆ କାଣା ହେଇଛେ? କାଣା ଗୋ ବାବୁ? ମୁଇଁ ରାମଙ୍କର ସେବା କରିଛେ, ହେଲେ ମୋର ମାଙ୍କର ସେବା ଟିକେ କରମି। ସତ୍ କଥା। ବୋଲିକରି ନିଜେ ଚନ୍ଦ୍ରସେନା ଏଇଟା ଭାବିଥିଲେ ମନେ, ଆସିକରି ଚନ୍ଦ୍ରସେନା ରୂପରେ ଜନ୍ମ ନେଇକରି ରାଧାଙ୍କର ସେବା କରିଛନ୍। ଏହିପରି ସେନାପତି ରୂପେ ଜନ୍ମ ହେଲେ, ରାଧା ସେବା କରି ତାଙ୍କର ଦିନ ଯେ କାଟିଲେ, ଦିନ ଯେ କାଟିଲେ ଆଜ୍ଞା, ଦିନ ଯେ କାଟିଲେ। ସେନାପତି ରୂପେ ଚନ୍ଦ୍ରସେନା ସେ ରହିଲେ। ସଜନୀ। ହୁଏ, ହୁଏ। ଏହି ଆଜ୍ଞାମାନଙ୍କର କଥା ଯେନ୍ ପଚରିଥିଲେ, ହଏ, ହଏ। ତାହା ମୁଇଁ ବୁଝେଇ କହିଲି। ହେନ୍ତା କେଁ? ଯଦି ଭୁଲ ଅଛି ବୋଲେ କ୍ଷମା କରବେ ଆଜ୍ଞାମାନେ। ହେନ୍ତା କେଁ? ମାମୁଁ, ପିଲା ଯେନ୍ କହେଲେ ବିଶ୍ୱାସ କରିଥିବେ, ତୋତେ ବିଶ୍ୱାସ ଲାଗଲା ମିତା ଲାଗଲା? ଲାଗଲା ନାଇଁ କେଁ? ସଜନୀ। ହୁଏ, ହୁଏ। ହେଲେ ମୁଇଁ ଯେନ୍ଟା କହିଲି, ହଁ। ମୋର୍ ମାଇର ପାଖକେ ଟିକେ ଯିବ କେଁ ବୋଲୁଥିଲି। ଏଁ? ମୋର୍ ମାଇର ପାଖକେ ଟିକେ ଯିବ କେଁ ବୋଲୁଥିଲି, ହେଥିର୍ ଲାଗି ଡାକିଥିଲି। ଏ ମା, ମୁଇଁ କାଁ କଥା କହେବାରେ ବୋଲୁଛେଁ, ତାର୍ ଥୁତନାକେ ଡୁବୁଛେଁ, ଦେଖୁଛୁ? କେନ୍ କେ? ହେନ୍ତା ବୋଲୁଛୁ। ଆଗୋ ବାବୁ। ଓଏ, ଓଏ। ମୁଇଁ ନାଇଁ ଯାଇପାରେ ପିଲେ। କାଏଁ ହେଲା ସଜନୀ? ନାଇଁ, ନାଇଁ, ତାର୍ ଶାଶ ନନ୍ଦର ଘର୍ ମତେ ଦେଖିଲେ ଜାନଲେ ବନେ ବୋଲବେ, କେନ୍ତେ ତ ବହୁତ ଏତ୍କି ରାତି ଆଇଛେ ବୋଲବେ। ମୋର୍ ସୁନା ପରେ, ମୋର୍ ଧନ ପରେ। ନାଇଁ, ନାଇଁ, ନାଇଁ। ଆର୍ କେଭେ ନାଇଁ କହେନ ଗୋ। ତୁମେ କେନ୍ତା ନାଇଁ ବୁଝୁଛ କା? ମୋର୍ ଧନ ପରେ ଯାଅ ଗୋ। ଯଦି ଯିମି, ଏତେ ଏତେ ଆଜ୍ଞାମାନଙ୍କର କଥା, ମୋର୍ ବବାମାନଙ୍କର କଥା, ମୋର୍ କକାମାନଙ୍କର କଥା କହେଲ। ମନକେ ଗଲା ଶୁନଲେ ବିନା ଗୋ ମା। ଇ ମାମୁଁ, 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 ହଏ ଗୋ। ତାହେଲେ ମୁଇଁ କଥାଟେ ପଚରାମି, ତାରପରେ ଯେ ଯିମି ବୋଲଛେ। ମତେ କାଣା ପଚରାବ ଗୋ? ପଚରାମି, ଜାଣା ମନକେ ଲାଗବା ତାଣା ପଚରାମି। କାଣା ପଚରାବ ଗୋ? ଆର୍ ଗୁଟେ ମୋର୍ କଥା ଗୁଟେ ପଚରାମି। ହଁ, ପଚରା ତ। ଯେ ମାମୁଁ ଗୋ, କାଣା ପଚରାମି ଜାନିଛୁ? କେନ୍ଟା? ଆହା ମୋର ଶ୍ୟାମ ନାଗର। ଇ କଥାଟେ ପଚାରେ, ଦେବ ଉତ୍ତର, ଦେବ ଉତ୍ତର ଗୋ। ମତେ ଲାଗୁଛେ ବଡ଼ା ସନ୍ଦେହ ନାଗର ଗୋ। ମୁଇଁ ଜାନିଯା ପିଲା, ମାଝିକୁ ହେଥିର୍ ଲାଗି ନାଇଁ ଯିବୁ, ପରତେ ବୋଲଛେ। ଆର୍ ପିଟିବୁ ଛିଡ଼ିବା ପର୍ଯ୍ୟନ୍ତ। ହଁ, ଯେତେବେଲେ ଦେଖିଲେ ତୁଇ ସତ୍ କାମ ବି ଭଲ୍ କାମ କରିଥିବୁ। ହେ, ଜାନିଥ ଗା, ଶୁନିଥ ଗା, ଆମର ମାଝିକେ କୁଟବ। ତତଲା ଜୁଖା ରାନ୍ଧିକି ଦେବେ, ହାଲୋ, ହାଲୋ, ଖାଇବ। ବାବୁରେ, ଆମେ ଗୁଟେ ବିପଦରେ ପଡ଼ିଛୁ। ହଁ। ସେ ବିପଦର ସମୟରେ ଆମକେ ଆସିକି ରକ୍ଷା କରବା। ବିପଦରେ ପଡ଼ିଲା ପରେ, ହେ, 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 ପାଲୁ କନା ଦାନ୍ତ ଖାବା ଗୋ, ଇନୁ ନା ବସି ମାମୁଁ। ହେଁ? ଦାନ୍ତ ଦେଖଉଛୁ ତୁଇ, ବିପଦରେ ପଡ଼ିଛୁ। ମା ସଖା। ଖସୁଆ ପାଡ଼େ। ତୁମେ ଏକା ଦାନ୍ତ ଦେଖଉଛ। ନାଇଁ, ନାଇଁ, ଦାନ୍ତ ଦେଖାମୁ ଯେ ଆମେ କାଁ? ମୁହଁ କାନ ଫେସ୍ କେନ୍ଦେଇକିରି ରହେସ। ଯେ ମାମୁଁ ଗୋ, ଆହା ମୋର ଶ୍ୟାମ ନାଗର। କଥାଟେ ପଚାରେ ଦେବ ଉତ୍ତର, ଦେବ ଉତ୍ତର ଗୋ। ମତେ ଲାଗୁଛି ବଡ଼ା ସନ୍ଦେହ ନାଗର ଗୋ। ମତେ ଲାଗୁଛି ବଡ଼ା ସନ୍ଦେହ ନାଗର ଗୋ। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯୁଗେ ଯୁଗେ ଅବତାର, କେନ୍ ଯୁଗେ କାଣା ଅବତାର ହେଇଛନ୍ ଜାନି ପାରୁଛନ୍? ଦ୍ୱାପର ଯୁଗେ କୃଷ୍ଣ, ତ୍ରେତୟା ଯୁଗେ ରାମ, ଆର୍ କେନ୍ ଯୁଗେ କେନ୍ ଅବତାର ହେଇଛନ୍। ହେତି ଲାଗି ମାମୁଁ, ହେଲେ ଯେହେତୁ କୃଷ୍ଣଚନ୍ଦ୍ର ଭଗବାନ ଅବତାର ନେଇଛନ୍, ହେଲେ କେନ୍ ଯୁଗର କଥାଟେ ପଚରାମି ଜାନିଛ? ଏ ମା, କେନ୍ ଯୁଗରଟା? ଆଗୋ ତ୍ରେତୟା ଯୁଗରେ ଜାଣ। ରାମ ଅବତାର ହେଲା ଜନମ, ହେଲା ଜନମ ଗୋ। ତ୍ରେତୟା ଯୁଗରେ ଜାଣ। ରାମ ଅବତାର ହେଲା ଜନମ, ଘରିଆ, ଆମର ଗାଁ ମା, ମୋର ଭାଇ ବନ୍ଧୁ, ମୋର କକା ବବା, ମୋର ଆଜ୍ଞା ମାନେ ଯେତେ ବି ଜାନିଛନ୍, ଯେତେ ବି ଅଛନ୍, ସମସ୍ତେ ଜାନିଛନ୍ ରାମ ସୀତା ବୋଲିକରି। ହେଲେ ରାମ ସୀତା ତ ବିବାହ ହେଇଥିଲେ ତ୍ରେତୟା ଯୁଗରେ। ହେଲେ ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ରାମ ଅବତାରରେ ସୀତାକୁ ବିହା ହେଇଥିଲେ, ସେତେବେଲର କଥାଟେ ପଚରଉଛେଁ। ଏ ବୁଆ, ରାମ ସୀତାକେ ବିହା ହେଇଥିଲା ବେଲରଟା। ସେତେବେଲର କଥା। ହଁ, ହଁ, ହଁ। କାଣା ପଚରଉଛେଁ ଜାନିଛୁ? ଆଗୋ ସୀତାକେ କେତେ ବୟସ? ହେଉଥିଲା ମୋର ନଟନାଗର, ନଟନାଗର ଗୋ। ସୀତାର ଗୋ କେତେ ବୟସ ହେଉଥିଲା ଗୋ ମୋର ନଟନାଗର, ନଟନାଗର ଗୋ। ତୁମର ବୟସ ଦେବ ଉତ୍ତର ନାଗର ଗୋ। ତୁମର ବୟସ ଦେବ ଉତ୍ତର ନାଗର ଗୋ। ମାମୁଁ, କେତେବେଲେ ରାଧାକେ ବିହା ହେଲେ, କେତେବେଲେ ସୀତାକେ ବିହା ହେଲେ, ଯେତେବେଲେ ତ୍ରେତୟା ଯୁଗରେ ଆଚ୍ଛା, ଆଚ୍ଛା। ରାମ ସୀତା ବିବାହ ହୋଇଥିଲେ, ରାମର ବୟସ ଥିଲା କେତେ ସେ ବିହା ହେଲା ସମୟରେ, ଆର୍ ସୀତାର ବୟସ ଥିଲା କେତେ? ଇ କଥାଟା ମତେ କହେବ। ଆଗ ଏ କଥା ଦେବ ଉତ୍ତର। ଏ କଥା ଦେବ ଉତ୍ତର। ଲାଗୁଅଛେ ମତେ ବଡ଼ା ସନ୍ଦେହ, ବଡ଼ା ସନ୍ଦେହ ଗୋ। ଏ ଉଗ୍ରେ ବୋଲେ ତ ଦେବ ଉତ୍ତର ନାଗର ଗୋ। ହେ ଉଗ୍ରେ ବୋଲୁଛେ ଦେବ ଉତ୍ତର ନାଗର ଗୋ। ମାମୁଁ ଗୋ, ହେ ତ୍ରେତୟା ଯୁଗରେ କାଣା ହେଇଛେ ଜାନିଛୁ? ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ବୋଲିକରି ଚାରଟା ଭାଇ ବୋଲି ଗୁଟେ ପ୍ରମାଣ ବି ଅଛେ। ରାମ, ଲକ୍ଷ୍ମଣ, ଭରତ ଆର୍ ଶତ୍ରୁଘ୍ନ ଚାରଟା ଭାଇ ବୋଲି ପ୍ରମାଣ ଅଛେ, ଆମର ଗାଁ ମାରେ ସମସ୍ତେ ଜାନିଛନ୍। ହେଲେ ତାଙ୍କର ଭଉଣୀଟେ ଅଛେ, ତାଙ୍କର ଭଉଣୀର ନାଁ କହେବ। ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ହେଇକରି ରାମ ଅବତାର ଜନ୍ମ ହେଇଥିବ ରେ, ଇ କଥା କହେବ। ତାରପରେ ଯାଇ ତୁମର ମାଇକେ ଯିମି ଆର୍ ଟୁରୁ ଟୁରୁ ଡାକି ଆନମି। ନା ଗୋ ମା, ଇ ମାମୁଁ, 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 ମାମୁଁ। ଯେତେବେଲେ ଦେଖିଲେ ଖାଲି ମା, ମା। ମୁଡ଼ ଗାଡ଼ି ଦେଲେ ମା ବି କାନ୍ଦିଛୁ। ତୋର କଥା ଶୁନି ଶୁନି କରି ମୁଇଁ ବି ମା ବୋଲ ଦେଉଛେଁ। ତ ବାବୁରେ, ତ ରାମ ଅବତାରେ ଯେତେବେଳେ ତମେ ସୀତା ବିବାହ ହେଇଥିଲ, ହଁ। ତ ସେଇ ସମୟରେ ରାମ ଭଗବାନଙ୍କୁ କେତେ ବୟସ ହେଉଥିଲା? ହଇ। ଏବଂ ସୀତାକେ କେତେ ବୟସ ହଉଥିଲା? ଶୁଣିନି? ଯେତେବେଳେ ବି ରାମ ଅବତାର ଧାରଣ କରିଥିଲେ, ଯେତେବେଳେ ଶିବଧନୁ ଭାଙ୍ଗିକରି ଯେତେବେଳେ ସୀତାକେ ବେହେଇଥିଲେ, ହେଇଥିଲ। ସେଇ ସମୟରେ ମତେ 14 ବର୍ଷ ହେଇଥିଲା। 14 ବର୍ଷ? ହଁ, ଶୁଣିନି। ଆର୍ ସୀତାକେ କେତେ ବର୍ଷ ହଉଥିଲା? ସୀତାକେ 56 ବର୍ଷ ହଉଥିଲା। ଆଏଁ? ଯେନ୍ ପ୍ରକାରର ହସୁଛୁ, ଇଟା ହଏ ଗୋ, ତୋତେ ବିଶ୍ୱାସ ଲାଗୁଛେ? ପୁତନା ଅସୁର ପଲେଇ ଆଲା ବୋଲୁଥିନି ନ। ଶୁନୁଛୁ କି ନି? ହେ ସୀତାର ମୁଇଁ ତ, ଆମେ ଦୁହି ଲୋକ ଏକସି ବାଇସି ଗୁଟେ ନା ସାଙ୍ଗ ହେସୁ। ହଁ। ଇ ଦରବୁଢ଼ୀ ଗୁଟେ କେ ବିହା ହେଇଥିଲୁ, 14 ବର୍ଷିଆ ପିଲା କାହିଁ, ଆର୍ 56 ବର୍ଷିଆ ମାଇଝି କାହିଁ? ବିଶ୍ୱାସ ଲାଗୁଛେ ତୋତେ? ମତେ ବୁଝେଇ ସୁଝେଇ କରି କହେଲେ ବିଶ୍ୱାସ ଲାଗବା। ଆର୍ ହେନ୍ତା ମୁଇଁ ତ ହେତାକେ ବିହା ହେଇଥିନି, ମୁଇଁ ଯାହାକେ ସୁନ୍ଦର ଦେଖମି, ହେଟା ମୋର୍ ଘଏତା, ହେଟା ମୋର୍ ଦିଅର ବୋଲମି ନା ଗୋ। ହେନ୍ତା ବୋଇଲେ ନାଇଁ ହୁଏ, ପ୍ରକୃତରେ ଘଏତା କେନ୍ତା ଦିଅର କେନ୍ତା। ଜୁତିଟା ଆମର ଚଷମା ବାଲା। ହେ ମାନେ, ବୟସ ଗଲାନ ଗୋ। 56 ବରଷ। ସଇନି। ଉଏ, ଉଏ। ଯେ ତମେ ମୋର୍ ମାଇ ପାଖେ ଯିବ ତ ଇଟା କହିଦେଲେ। ହଁ, ଇ କଥା କହିଦେଲେ ଯିମି। ଆର୍ ନାଇଁ ଯାଇ ପାରଲେ ମୁଇଁ ତମର ଠାନେ ରହିମି। ଆଇଁ, ଆଇଁ, ଆଇଁ। ତାର ମନେ ମନେ ମୁଇଁ ରହେମି ବୋଲଛେ। ଦେଖୁଛୁ ରେ ଆଉ। କାହିଁ 80 ଆର୍ କାହିଁ ଆର୍ 14 କାହିଁ, ଆର୍ 56 କାହିଁ ମନ କଲା, ଆର୍ ମତେ ମନ ନାଇଁ କରୁଛି। ତୋରଟା ଟିକେ ବେଶୀ ହେଇଗଲା କି ନାଇଁ? ନା ଗୋ, ବନେ ବୁଢ଼ୀ ହେନି ନ ମୁଇଁ। କହୁଛୁ ଯେ। ସୟନୀ? ଆଏଁ? ତ କାଣା ହେଇଛେ? କାଣା ଗୋ? ରାମଙ୍କୁ 14 ବର୍ଷ ହଉଥିଲା, ଆର୍ ସୀତାକେ କେନ୍ତା 56 ବର୍ଷ ହଉଥିଲା। ହଁ, ଇଟା କେନ୍ ଯୁକ୍ତି ଯୁକ୍ତି କଥା? ସେଇ ସମୟରେ ତମେ କେନ୍ତା ବିବାହ ହେଇଥିଲ? ହେଇଥିଲ। ତ ଶୁଣ। କହ, କହ। ଆଗୋ ଶୁଣ ଶୁଣ ଦୂତୀ ସହି, ତୋତେ ଦେଉଛି ବୁଝାଇ। ଆଗୋ ତ୍ରେତୟାର କଥା ଦିଟା ତୁମେ ଶୁଣ ମନ ଦେଇ। ଶୁଣ ଶୁଣ ଦୂତୀ ସହି, ତୋତେ ଦେଉଛି ବୁଝାଇ। ରାମକୁ ଯେ 14 ବର୍ଷ, 56 ବର୍ଷ ସୀତା ସେହି। ଶିବ ଧନୁ ଭଗ୍ନ କରି ବିବାହ ହୋଇଥିଲି ମୁହିଁ। ସୟନୀ। ଉଏ, ଉଏ। ରାମ ଜନ୍ମ ହେବା ପୂର୍ବରୁ ହଏ, ହଏ। ସୀତା ଜନ୍ମ ନେଇଥିଲେ, କାଣା ଜାଣିଛ? କାଣା ଗୋ ବାବୁ? ଆଗୋ ବେଦମତୀ ରୂପେ ସୀତା ଆଗୋ ଜନ୍ମ ହୋଇଥିଲା। ବିଷ୍ଣୁଙ୍କର ସେବକାରୀ ବେଦମତୀ ସେ ଥିଲା। ଆଗୋ ଏକ ଦିନ ବିଷ୍ଣୁ ସେବା କରୁଥିଲେ ସେହି ଯେ ବେଦମତୀ। ଆଗୋ ରାବଣ ତାହାକୁ ହରଣ କରିବା ନିମନ୍ତେ ପଛେ ସେ ଗୋଡ଼ାଉଅଛି। ତ ଯେତେବେଲେ ବେଦମତୀ ବିଷ୍ଣୁ ସେବା କରିଛନ୍, ଆଚ୍ଛା, ଆଚ୍ଛା। ସେଇ ସମୟରେ ରାବଣ ଦୁଷ୍ଟ କାଣା କରିଛେ? କାଣା ଗୋ ବେ? ଅପହରଣ କରବାର ଲାଗି ସେ ବେଦମତୀର ପଛେ ଦୌଡ଼ିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବେଦମତୀ ଯେତେବେଲେ ଦେଖି ଦେଇଛନ୍, କାଁ କରିଛନ୍? ତ କାଣା କରିଛନ୍? ଆତ୍ମାକୁ ଯେ ବିଷଲୀନ ତୁରିତେ କରିଲା। ବ୍ରହ୍ମଠାରେ ବିଷଲୀନ ତାର ପ୍ରାଣକୁ ରଖିଲା। ସୟନୀ, ଯେତେବେଲେ ବେଦମତୀ ଦେଖି ଦେଇଛନ୍, ସେଇ ସମୟରେ ତାଙ୍କର ଏଇ ଆତ୍ମାକେ ବିଷଲୀନ କରିଛନ୍। ଆଚ୍ଛା, ଆଚ୍ଛା। ମୃତ୍ୟୁ ଶରୀର ରହିଛେ ଖାଲି। ହଏ, ହଏ। ବିଷଲୀନ ବାଲେ ତ ଆତ୍ମାକେ ଗୁଟେ ବିଷଲୀନ କରିକରି ପ୍ରଭୁକେ ନାରାୟଣ କରିକରି ମୁଇଁ ଗୁଟେ ମରି ଯାସି। ମୋର ଏଇ ପିଣ୍ଡଟା ବ୍ରହ୍ମରେ ରହିଯାଉ। ହଏ, ହଏ। ତ ମୃତ୍ୟୁ ଦେହ ଯେତେବେଲେ ରହିଯାଇଛେ, ହଏ ଗୋ ବା। ତ ମୃତ୍ୟୁ ଶରୀର ଯେତେବେଲେ ମରା ପଡ଼ିଛେ, ସତ୍ କଥା। ତ ବେଦମତୀର ମରା ପଡ଼ିଗଲା। ଆହା। ତ ବିଷଲୀନ ହେଇଗଲେ। ବିଷ ତମେ ଜାଣିଛ, ବିଷ ପିଇବାର ବିଷ। ଓହୋ। ସେଇ ବିଷ ମିଲନ ହେଇକି କରିଛନ୍ ଆତ୍ମାକେ। ହଏ, ହଏ। ତ ଯେତେବେଲେ ମୃତ୍ୟୁ ଦେହ ପଡ଼ିଗଲା, ସେଇ ସମୟରେ ମୃତ୍ୟୁ ଦେହ ଧରି କରି ରାବଣ ଯେ ତୁରିତେ ଗଲା। ଲଙ୍କାରେ ଯେ ଯାଇ କରି ତାହା ତୁରିତେ ମିଲିଲା। ତ କାଣା କରିଛନ୍? କାଣା କରେ? ଯେତେବେଲେ ମୃତ୍ୟୁ ଶରୀ ପଡ଼ିଛେ ବେଦମତୀର, ଆଚ୍ଛା, ସେ ମୃତ୍ୟୁ ଶରୀକେ ଧରି କରି ତ ରାବଣ ଯାଇଛେ। ହଏ, ହଏ। ଯାଇକରି ତାକୁ ଲଙ୍କାରେ ରଖିଛନ୍। ଆହା। ସେଇ ସମୟରେ କାଣା କରିଛନ୍? କାଏଁ ନା? ଆଗୋ ଏହା ଦେଖି କରି ମନ୍ଦୋଦରୀ ଯେ ମନରେ ସେ ବିଚାରିଲା। ହଏ, ହଏ। ଏ ବେଦମତୀ ଯେ ରହିଥିଲେ ଯେବେ, ହଏ ଗୋ ବେ। ରାବଣ ଭକ୍ଷ କରିବ ବେଦମତୀର ଜୀବନ ନିଶ୍ଚେ ସେ ଯିବ। ରାବଣ ଭକ୍ଷ କରିବ ବେଦମତୀର ନିଶ୍ଚେ ତାର ଜୀବ ଯିବ। ବେଦମତୀ ମୃତ୍ୟୁ ଦେହକେ ନେଇକରି ଲଙ୍କାରେ ରଖିଛ, ମୁଇଁ ଖାଇମି ବୋଲି। ଆଚ୍ଛା, ଆଚ୍ଛା। ତ ସେଇ ସମୟରେ କାଣା କରିଛନ୍ ମନ୍ଦୋଦରୀ? କାଣା କହିବେ? ଆଗ ମଞ୍ଜୁଷା ଯେ ଏକ ନିର୍ମାଣ କରିଲେ ତୁରିତେ। ବେଦମତୀକୁ ନିଜେ ସେ କାଣା କରିଛନ୍? ବାବୁରେ, ଟିକେ ରହିଯା। ଏକ ନିର୍ମାଣ କରିଛନ୍ ମଞ୍ଜୁଷା, ସେଇ ମଞ୍ଜୁଷାରେ କାଣା କରିଛନ୍? ବେଦମତୀକେ ଭରି ଦେଇକରି, ହଏ, ହଏ। ବାବୁରେ, ସମୁଦ୍ରରେ ଠେଲି ଦେଇଛନ୍। ତ ବାବୁ, ସେଇ ସମୟରେ ସମୁଦ୍ରରେ ଯେତେବେଳେ ଠେଲି ଦେଇଛନ୍, ଆଗ ସମୁଦ୍ରରେ 14 ବର୍ଷ ସେହି ବେଦମତୀ ଥିଲା। ମଞ୍ଜୁଷାରେ ବେଦମତୀ ସେହି ସମୁଦ୍ରେ ରହିଲା। ଆରେ ଧୀରେ ଧୀରେ ଆସିକରି ବାଲ୍ମୀକି ଆଶ୍ରମେ ମିଲିଲା। ସୟନୀ, କେନ୍ତା କରି ବେଦମତୀକେ 14 ବର୍ଷ ସୀତାକେ ହଉଥିଲା? ହଏ, ହଏ। ସୀତାକେ କେନ୍ତା କରି 56 ବର୍ଷ ହଉଥିଲା ଜାଣିଛ? କେନ୍ତା କରି ଗୋ ବାବୁ? ବେଦମତୀକେ 14 ବର୍ଷ ହଉଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ରାବଣ ଅପହରଣ କରିକି ନେଲା। ହଏ, ହଏ। 14 ବର୍ଷ ହଉଥିଲା। ହଏ ଗୋ। ବିଷଲିନରେ ତାଙ୍କର ମୃତ୍ୟୁ ଧରିକି ଧରି କରି ଯେତେବେଳେ ଲଙ୍କାରେ ଯାଇଛନ୍, ହଏ, ହଏ। ତ ମନ୍ଦୋଦରୀ ତାକେ ମଞ୍ଜୁଷାରେ ଭରି କରି ସମୁଦ୍ରରେ ଠେଲିଥିଲା। ଆହା। ତ ଇଆଡ଼େ ବେଦମତୀକେ ହଉଥିଲା 14 ବର୍ଷ। 14 ବର୍ଷ। ସମୁଦ୍ରରେ ରହିଲା 14 ବର୍ଷ। 14 14 କେତେ? 14 14 28। 28 ବର୍ଷ ହେଇଗଲା। ହଏ, ହଏ। ତ କାଣା ହେଇଛେ? କାଣା କହେ? ଯେତେବେଳେ ମଞ୍ଜୁଷାରେ ଭରି କରି ଯେତେବେଳେ ସମୁଦ୍ରରେ ଠେଲି ଦେଇଛନ୍, ଧୀରେ ଧୀରେ ଲାଗି ଯାଇଛେ ଜନକ ବାଲ୍ମୀକି ଆଶ୍ରମରେ ପାଖରେ। ହଏ, ହଏ। ବାଲି ଟାପି ହେଇଯାଇଛେ। ହଁ ଗୋ ବାବୁ। ତ ଜନକ ଯେ ବାଲ୍ମୀକି ଯେ ଆଶ୍ରମରେ ରହିଲା, ବାଲି ମଧ୍ୟେ ତୁପି ହୋଇ 14 ବର୍ଷ ରହିଥିଲା। 14 ବର୍ଷ ବାଲ୍ମୀକି ଯେ ବାଲେ ତୁପି ହୋଇଥିଲା। 14 ବର୍ଷ ଗଲା। ତ 14 ବର୍ଷରେ ବେଦମତୀ ହେଇଥିଲା, ସେଇ ସମୟରେ ଅପହରଣ କରିକି ରାବଣ ନେଲା। ଆଚ୍ଛା, ଆଚ୍ଛା। ରାବଣର ଯେତେବେଳେ ଜେଲରେ ମନ୍ଦୋଦରୀ ନେଇଗଲେ, ସମୁଦ୍ରରେ ଫିଙ୍ଗିଥିଲା, ସେଟା 14 ବର୍ଷ। ହଏ, ହଏ। 14 14 28 ହେଲା। ହଏ, ହଏ। ତ ବାବୁରେ, ସେଇ ସମୟରେ କାଣା ହେଇଛେ? କାଣା ଗୋ ବାବୁ? ଜନକ ଋଷି ଯେତେବେଳେ ଜିତୁଥିଲେ, ସେଇ ସମୟରେ ବାଲିରେ ତୁପି ହେଇକି 14 ବର୍ଷ ଥିଲା। ହଏ, ହଏ। ବା, ଚାଷ କାମ ବି କରୁଥିଲା ସେ ଜନକ ଋଷି। ହଁ ବାବୁରେ। ୱା, ହଁ। ତ ସେନା ସେ 14 ମିଶେଇ ଦେଲେ କେତେ ହେସି ଜାଣିଛ? କେତେ ଗୋ ବାବୁ? ଆଁ? କେତେ? 28 ଆର୍ 14। 42 ବର୍ଷ। 42 ବର୍ଷ। ହଏ, ହଏ। ହେଲେ ମୃତ୍ୟୁ ସରି କେତେ ଦିନ ଥିଲେ? କେତେ ଗୋ ବାବୁ? 28 ବର୍ଷ ମୃତ୍ୟୁ ସରି ଥିଲେ। ଆଚ୍ଛା, ଆଚ୍ଛା। 14 14 28, ହଏ, ହଏ। 28 ସରି ମୃତ୍ୟୁ ଦେହରେ ଥିଲେ। ହଏ ଗୋ ବାବୁ। ତ କାଣା ହେଇଛେ? କାଇଁ ନା? ଆଗ ଜନକ ଯେ କେନେ ପାଇଥିଲେ ଜାଣିଛ? କେନେ ଗୋ ବାବୁ? ଆଗ ଜନକ ଯେ ଆଶ୍ରମରେ ସେହି ବାଲ୍ମୀକି ପାଇ ସେ ଜନକ ପାଇଲେ। ନଙ୍ଗଲ ଯେ ତୃଷା ଠାରେ ମଞ୍ଜୁଷାକୁ ଯେ ଦେଖିଲେ। ଆଣିକରି ଝିଅ ରୂପେ ତାକୁ ଯତନେ ପାଳିଲେ। ଯେତେବେଳେ ଯତନ ପାରିଲେ, ହଏ, ହଏ। ତ ବାଲ୍ମୀକି ଆମର ତ କାଣା ହେଇଛେ ଜାଣିଛ? କାଣା ଗୋ? ଯେତେବେଳେ ଜଙ୍ଗଲରେ ପାଇଲେ, ସେଇ ସମୟରେ କାଣା ହେଇଛେ? କାଇଁ ନା ହେଇଛେ? ସେନେ ଯଦି ବି 14 ବର୍ଷ ରହିଗଲେ, ହଏ, ହଏ। ତ ସେଇ ଘରେ 14 ବର୍ଷ ରହିଲା। ଜନକ ଘରେ ଯେତେବେଳେ 14 ବର୍ଷ ରହିଲେ, 14 14 କେତେ ହେଲା? 56 ବର୍ଷ। 14 14 56 ବର୍ଷ ହେଲା। 14 14 28, 14। ତ 14 ବେଲେ ମୁଇଁ 14 14 କେତେ ହେଲା ବେଲେ 56 ବର୍ଷ ହେଲା ବୋଲଛି। ଆଗ ବେଦମତୀ 14 ବର୍ଷରେ ଅପହରଣ ହେଲା। ହଏ ଗୋ। ଯାଇକରି 14 ବର୍ଷ ସମୁଦ୍ରରେ ରହିଲା। ଆଚ୍ଛା, ଆଚ୍ଛା। ଆସିକରି 14 ବର୍ଷ ଫେର ଜନକ ବାଲ୍ମୀକି ଯେନ୍ ବାଲିରେ ପାଟି ହେଇ ରହିଥିଲା। ଓ ଆଚ୍ଛା, ଆଚ୍ଛା, ଆଚ୍ଛା। ତ 14 ବର୍ଷ ଫେର ଜନକ ଘରେ ରହିଲା। ହଏ, ହଏ। 14 ଚଉ 56। 56। ଆଗ 56 ବରଷର ଦୂତୀ ଶିବ ଧନୁ ଭଗ୍ନ ହେଲା। ଶିବ ଧନୁ ଭାଙ୍ଗି କରି ସୀତା ବିବାହ ହୋଇଥିଲା। ଏ ସୀତା ଜନ୍ମ କଥା ତତେ ମୁଇଁ ଦେଲି ଗୋ ବୁଝାଇ। ଆରେ କଥା ମାନି ଯା ଦୂତୀ, ଆଣି ଦେବୁ ମୋର ମାଇ। ସୟନୀ, ସେଇ ଜନ୍ମର କଥା ତ ମୁଇଁ କହିଦେଲି। ହେଲେ ସୟନୀ, ମୋର କଥା ମାନିକରି ମୋର ମାଇକେ ଆନିଦେବ ଯା। ଆଗୋ ଏ ମାମୁଁ, ଇଟା ସେ କୃଷ୍ଣଚନ୍ଦ୍ର ଭଗବାନ ଗୋ, ଇଟା ସେ ପିଲା, ମୁଇଁ ନାଇଁ ଚିହ୍ନି ନାଇଁ ଜାନିକରି କେତେ କଥା ପଚରେ ଯାଉଛେ ଯେ। ଆଗୋ ବାବୁ ଗୋ, ତୁମର ମାଇକେ ଆଜି ଆନିଦେଲେ ଯେ ଚଲେ। ହଁ ସୟନୀ। ଯଦି ତୁମର ମାଇକେ ଆନିଦେମି, ମୋର କଥାଟେ ମାନବ ବୋଇଲେ। ଆଗୋ ତମେ ଜାଣା କହେବ ତାଣା କର। ତୁମର ମୁଡ୍ ଖାବର ତ? ଆଗୋ ଆମେ କାଇଁ ମୁଡ୍ ଖାକୁ? ଯେ ମୁଇଁ ଜାଣବାର ତାଣା ଦେଇପାର। ଆଁ? ତତେ କହବାର ଜାଗାରେ ହାଡ଼େ ପଳଉନି। ତୋର ମୁଡେ ତ ଚେପରା ଚେପରା ଆଉ ଖାନେ ସଙ୍ଗ। ଆର୍ ଖାଇବା କାଁ ବଛୁ? କାଣା ଖାଇମ ନା ବାବା? ଆର୍ କାର ମୁଡ୍ ଖାଇବା ଖାଉଥିନୁ? ଯେ ମାମୁଁ ଗୋ, ମୁଇଁ କାଣା କହେବା ଲାଗି ଚାହୁଁଛେଁ ଜାନିଛୁ? କେନ୍ତା? ଆହା, ମୋର୍ ସାମନା ଗର। ଆହା, ମୋର୍ ସାମନା ଗର। ଆର୍ ରାଧାଣୀ ଦେବୀ ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଜ ଦେବ କହନା ଗର ଗୋ। ଏ ବୁଆ, ତୁଇ କାଣା ଦେବୁ ଯେ କହିଦେ ବୁଆ, ତାରପରେ ମୁଇଁ କହେମି ତାକେ। ଆହା ମୋର୍ ଦୂତିକା ଶୁଣ। ଏ ମା ଗୋ। ଆହା ମୋର୍ ଦୂତିକା ଶୁଣ। ହଏ, ହଏ। ଆରେ ରାଧାନୀ ଦେବୁ ଗୋ ମୋର ସଦନ ରେ। ହଁ ଗୋ ମା। ତତେ ଦେମି ଅନେକ ମୁଇଁ ଧନ ସଜନୀ ରେ। ଦେଖି ନାଇଁ ଦେ, ଦେଖି ନାଇଁ ଦେ, ଦେଖି ନାଇଁ ଦେ। ମତେ ଗ ଗ ଲାଗଲା, ଗ ଗ ଲାଗଲା, ଗ। ହଏ, ହଏ, ଗହ ଗହ ଲାଗଲା ମୋର ମନଟା ବୋଲୁଛେ ମାମୁଁ ଗୋ। ଆହା, ମୋର୍ ଶ୍ୟାମ ନାଗର। ଆହା, ମୋର୍ ଶ୍ୟାମ ନାଗର। ରାଧାଣୀ ଦେବୀ ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଜ ଦେବ କହନା ଗର ଗୋ। ମତେ କାଣା ଲାଜ ଦେବ କହନା ଗର ଗୋ। ଆହା ମୋର୍ ଦୂତିକା ଶୁଣ। ଆହା ମୋର୍ ଦୂତିକା ଶୁଣ। ଆଣି ଦେବି ଦୂତୀ ମୁଇଁ ଅନେକ ଧନ ରେ। ସତେ କାଁ ଗୋ ମାମୁଁ? ଯାହା ମାଗୁ ତାହା ଦେମି ଧନ ସଜନୀ ରେ। ଜବାବ ଇଟା। ପୁରା ଜବାବ। ତମେ ଯାହା ମାଗବ, ମନା କଲେ କହେବ, ଇ ବାବୁର ସମାନ ବି ମାଗବ ବୋଲେ ଦେଇଦେମି। ହେନ୍ତା କେଁ? କେନ୍ତା? ଏଁ? ଏ ପିଲାକେ ଯାହା ମାଗବୁ ଦେବେ। ହଁ। ହେଲେ ମତେ ନି ମାଗଲେ ବି ମୁଇଁ ବି ଦେମି ଗୁଟେ ଜିନିଷ୍। ମା ଗୋ, ତୋର ମା ବୁଆ ତ ଦେଲା ଥୁଇଲା ହାତ ଗୋ, ଆରି ବିଚରାଟା ନାଇଁ ଦେବା। ଦେବୁ, ଦେବୁ। ହେଲେ ମାମୁଁ ଗୋ। ପିଲା ଦେଇ ସାରୁ। ହେଲେ କାଣା କାଣା ଆନିଦେବ ଜାନିଛ, ଜାନିଛ? କାଣା? ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ମୁଇଁ ଫିତା ନାଇଁ ଖୁଜଲେ ଘରୁ ନାଇଁ ବାହାରେ। ଆଦେ ଆମର ଭୁଲାକେ ପଚରା, ଅପରେଟରକେ ଭୁଲାକେ। ଆଗୋ, ଆଗୋ। ହେଲେ ଦେଖ ତ, ମତେ କହେସନ୍, ଦେଖ ତ ବୁଢ଼ୀ ହେଲାନ, କେନ୍ତା ଟର ଟର ଯାଉଛେ ଆଉଛେ ବସନ୍। ହଁ, ମାମୁଁ ଗୋ। ବୁଢ଼ୀ ହେଲେ ବି ଫିତା ଖୁଚୁଥାତା। ଖୁଚମୁ ନାଇଁ, ଖୁଚମୁ ନାଇଁ, ନା ଗୋ। ମାମୁଁ ଗୋ, ଆଗ ସିନ୍ଦୁର କାଜଲ ଡିସ୍କୋ ଫିତା। ସିନ୍ଦୁର କାଜଲ ଡିସ୍କୋ ଫିତା। ଆର୍ ଆରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆରେ, ଆମର ଯୁଗେ ଯୁଗେ ଥିବା କଥା ରସିଆରେ। ଆରେ ଆହା ଦୁତିକା ଶୁଣ, ଆରେ କାନେ କାନ ଫୁଲ ଜବାବ ମୋର ରେ। ସତେ କେଁ? ନାଖେ ବବି ଗୁନା ଦେମି ତୋର ସଜନୀ ରେ। ରାଧା ଆନି ଦେ ଜବାବ ମୋର ସଜନୀ ରେ। ତମେ ଯାହା ମାଗବ ତାହା ଦେମୁ ଗୋ। ମୁଇଁ ଜାଣା ବେଲେ ତାଣା ଦେବ? ହଁ, ହଁ। ଏତ୍କି ଏତ୍କି ଦୂର ବାନ୍ଧବେ, ବାବୁ ଝୁମରୁଛୁ? ନାଇଁ ଝୁମରି, ଏକା ସାଙ୍ଗେ ଯିମା। ଯେ ବାବୁ ଗୋ, କେନେ ଥିବ ଗୋ ସୁନା? ମୁଇଁ ତ ଜାଣିଛ, ଏ କଦମ ଗଛ ତଲେ। ହେନେ ଥିବ ତ? ହଁ। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଦୂତୀ ଗୋ, ଏ ମୋର ରାନୀ ଗୋ, ଧରି ଆନବୁ ରାଧିକା। ଆର୍ ତୁଇ ଯଦି ହାତୁ ପନ୍ତୁ ଏତେ ଦିନ ନାଇଁ ଥିଲୁ ଯେ କେନ୍ତା କରି ଥିଲୁ ରେ ବାଘଧରା? କାଁ କରବୁ, ତତେ ଖାଲି ନୁରୁଥିନି। ମତେ ନୁରୁଛେ। ହାଁ, ସୁଖେ ଥିନି ବୋଲୁଥିବା ବାଘଧରା। ଯେ ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା।